ଜୟ ମା ସମଲେଇ, most welcome to my new vlog। ଆଉ ଆଜିର୍ ବ୍ଲଗ୍‌ରେ ଚାଲ ଯିମା ଆମେ ଆମର୍ ଜଙ୍ଗଲ ଆଡ଼େ ଟିକେ ବୁଲି। ବହୁତ ଦିନ ହେଇଗଲା ନା ନେଇ ଯିବାର୍ ବୁଲି, ତ ସେଥିର୍ ଲାଗି ଆମେ ଚାଲ ଯିମା ଡଙ୍ଗରର ହାଲଚାଲ ଟିକେ, ମାନେ କେନ୍ତା ଅଛେ ଡଙ୍ଗର, ଟିକେ ପତର୍ ମାନେ ବି ଝଡ଼ି ଯାଇଥିବା ନା, ତ ଦେଖିକରି ଆସ୍ମା ଚାଲ ଜଙ୍ଗଲ କେନ୍ତା ଅଛେ ଏବେ। ତ ଚାଲ, କଣ୍ଟିନ୍ୟୁ ଲାଗି ରହ ବ୍ଲଗ୍ ତି, ମୁଇଁ ତମକେ ଯିକିନା ଦେଖୁଛେଁ ଆଗେ ଯିକିନା। ତ ଚାଲ। ତ ଦେଖି ପାରୁଥିବ, ଇଟା ଆମର୍ ସରକ୍ଲସ୍, ମାନେ ଇଆଡ଼େ ପାଣି ଆଏସି ହୋ, ପାଣି ବହୁତ ହେଲେ। ଆଉ ଇନ ଚାଲିଛେ କାମ୍ JCBରେ, ଦେଖି ପାରୁଥିବ ଟ୍ରାକ୍ଟର ମାନେ ବି ଅଛେ, JCB ମାନେ ବି ଅଛେ। କାଏଁ ଯେ କି ବେଲେ ଇଟା ଟିକେ ପାଏନ୍ ଟିକେ କମ୍ ହିଁ ରହେସି ତ ଖରା ମାସେ, ସେଥିର୍ ଲାଗି ଟିକେ ବଡ଼୍ କିନା କରୁଛନ୍, ଟିକେ ଗାଁଡ଼ କରୁଛନ୍। ପାଣି ରହେଲେ ଯେନ୍ତା କି ସୁବିଧା ହେବା, ଗାଈ ଦାମୁର୍ ବି ପାଣି ଟିକେ ପିଇ ପାରବେ, ଆର୍ ପଶୁ ପକ୍ଷୀ ମାନେ ବି ପିଇ ପାରବେ ହୋ। ଇ ପାଖେ ଏକା ଅଛେ ନା ଡଙ୍ଗର, ତ ଇ ଡଙ୍ଗର ନୁ ଆସିକିନା ପିଇବେ। ଦେଖି ପାରୁଥିବ, ଏତେ କାମ୍ କରିଥିଲେ ନା, ଗଲା ବର୍ଷ ଏତେ ଇଏ ହେଇଥିଲା, ଆଉ ଏସୁ ଫେର୍ ନୂଆ କିନା ଚାଲିଛେ ଇଟା କାମଟା। ଆଉ ଇ ହିରେ ଏଖା ଦଉଛନ୍ ମେଟ୍। ଆଉ ଚାଲ ଯିମା ଏବେ ଜଙ୍ଗଲ ଆଡ଼େ ଟିକେ ବୁଲି କରି ଆସ୍ମା, ଆର୍ ଜଙ୍ଗଲ ନୁ ବି ଦେଖାମା କେନ୍ତା ଭିଉ ଆସ୍ବା। ତ ଚାଲ ଚଢ଼ମା ଏବେ, ଯିମା ଡଙ୍ଗର। ତ ଦେଖି ପାରୁଥିବ, ଆମେ ଜଙ୍ଗଲ ପାଖକେ ପଲେଇ ଆସ୍ନୁ ନା, ଆରୁ ସବୁଆଡ଼େ ଇଟା ଦେଖି ପାରୁଥିବ ସାବୁନ ଗଛ ଏଖା ଅଛେ। ଆଉ ଇଟା ଅଛେ ରାସ୍ତା, ରାସ୍ତାରେ ବି ତ ପତର୍ ମାନେ ପଡ଼ି ଯାଇଛେ। ପାରୁଥିବ, ଗଛ ମାନେ ବି ବହୁତ ସାରା ଅଛେ। ତ ଚାଲ ଚଢ଼ମା ଏବେ ଜଙ୍ଗଲକେ ଆର୍ ଦେଖାମା ତମକେ। ଆଉ ଦେଖି ପାରୁଥିବ, ବଡ଼ ବଡ଼ ପଥର ମାନେ ବି ଅଛେ। ଇନ ଗୁଟେ ପଥର ତ ଶୁଇବାକେ ଯେ ବି ହେବା। ଦେଖି ପାରୁଥିବ କେଡ଼େ ବଡ଼ ପଥରଟେ। ତ ଫ୍ରେଣ୍ଡସ୍ ମାନେ, ଦେଖି ପାରୁଥିବ, ଜଙ୍ଗଲକେ ଚଘବା ଲାଗି ହେଲେ ଏନ୍ତା ରାସ୍ତାରେ ଚଢ଼ବାର୍ ପଡ଼୍ସି। କେନ୍ତା ଅଛେ ଦେଖି ପାରୁଥିବ। ତ ଇଥିନେ ଏଖା ଚଢ଼ମା ଆରୁ ଉପରକେ ଟିକେ ଯିମା ଆର୍ ତମକେ ଦେଖାମା ଉପରୁନ୍ କେନ୍ତା ଦିଶବା ଭିଉ। ତ ଚାଲ, ପୁରା ଉପରକେ ଟିକେ ଚଘମା ଆର୍ ଦେଖାମା ତମକେ। ତ ଏନ୍ତା ଯିବାକେ ପଡ଼ବା। ଇନ ଫେର୍ ମୁଡ଼ିକିନା ଫେର୍ ଉପରକେ ଯିବାର୍ ପଡ଼ବା। ତ ଫ୍ରେଣ୍ଡସ୍ ମାନେ, ମୁଇଁ ଜଙ୍ଗଲ ଉପରକେ ପହଞ୍ଚି ସାରିଛେଁ, ଆଉ ତମକେ ଦେଖଉଛେଁ ବ୍ୟାକ୍ କ୍ୟାମେରାରେ। ତ ଫ୍ରେଣ୍ଡସ୍ ମାନେ, ମୁଇଁ ଉପରକେ ଟିକେ ଆସିକିନା ତମକେ ଦେଖଉଛେଁ। ଦେଖି ପାରୁଥିବ, ଜଙ୍ଗଲରୁ ଏନ୍ତା ଭିଉ ଆଏସି। ଦେଖି ପାରୁଥିବ, ସବୁଆଡ଼େ ଗାଁ ଗାଁ, ଆଉ ଇନ କାମ ଚାଲିଛେ। ଜୁମ୍ କରିଦେମା ଟିକେ। ତ ଦେଖି ପାରୁଥିବ, ଇନ ଟ୍ରାକ୍ଟର ଆର୍ JCB ଅଛେ, ଇନ କାମ ଚାଲିଛେ ଆରୁ ଏନ୍ତା ଅଛେ। ଆଉ ଉପରକେ ଟିକେ ଯିକିନା ତମକେ ଦେଖୁଛେଁ, ଫେର୍ କେନ୍ତା ଦିଶବା ଯେ, ଚାଲ। ତ ଫ୍ରେଣ୍ଡସ୍ ମାନେ, ମୁଇଁ ବହୁତ ଦୂରକେ ଚଘି ସାରିଦେନି ନା ଆମର୍ ଗାଁର ଚଞ୍ଚରା ଉପରକେ। ଆଉ ତମକେ ଦେଖୁଛେଁ ଆମର୍ ଗାଁର ଚଞ୍ଚରା ଉପରନୁ କେନ୍ତା ଦିଶସି ଭିଉ। ତ ଚାଲ ଦେଖମା କେନ୍ତା ଦିଶୁଛେ ଆମର୍ ଗାଁ, ଆଉ ଆମର୍ ସାଇଡ୍ ଗାଁ ମାନେ ବି କେନ୍ତା ଦିଶୁଛେ। ତ ସବୁ ଦେଖାମି ବ୍ଲଗ୍ ତି, ଚାଲ ଦେଖ, ବ୍ୟାକ୍ କ୍ୟାମେରାରେ ତମକେ ଦେଖୁଛେଁ, ଚାଲ। ତ ଫ୍ରେଣ୍ଡସ୍, ଦେଖି ପାରୁଥିବ, ଏନ୍ତା ଅଛେ ଜଙ୍ଗଲ, ଆରୁ ଜଙ୍ଗଲର ତଲେ ଆମକେ ଦେଖବାକେ ମିଲସି ଆମର୍ ଗାଁର ଭିଉ, ଆଉ ଆମର୍ ଗାଁ ପାଖର ବି ଭିଉ। ମାନେ ଆମର୍ ଗାଁଟା ଅଛେ ଇନ। ତ ଆମର୍ ଗାଁ ତ ଏତେ ନାଇଁ ଦିଶବାର୍, କାଏଁ ଯେ କି ବହୁତ ଗଛ ମାନେ ଅଛେ, ତ ସେଥିର୍ ଲାଗି ନାଇଁ ଦିଶବାର୍। ଆଉ ଇଆଡ଼େ ସବୁ ଗାଁ ମାନେ ଅଛେ, ଆମର୍ ପାଖର୍ ପାଖର୍ ଗାଁ ମାନେ। ତ କ୍ୟାମେରାରେ ତ ହେତେ ନାଇଁ ଦିଶବାର୍, ବହୁତ ଖରା ହେଇଯାଇଛେ ସେଥିର୍ ଲାଗି। ଆଉ ଖୋଲା ଆଖିରେ ଦେଖିଲେ ପୁରା ମନ୍ ଭରି ଯାଏସି। ବହୁତ ସୁନ୍ଦର ଲାଗ୍ସି ଏନ୍ତା ଜାଗାକେ ଆସିକିନା ଛନେ ରେଷ୍ଟ ନେଲେ, ମାନେ ଟିକେ ଆନନ୍ଦ ନେବା କାଜେ। ତ ଦେଖି ପାରୁଥିବ, ଏନ୍ତା ଅଛେ, ଆଉ ଇନ କାମ୍ ଚାଲିଛେ। ତ ଏନ୍ତା ଏକା ସବୁଆଡ଼େ ଦିଶୁଛେ, ଦେଖି ପାରୁଥିବ। ତ କେନ୍ତା ଅଛେ ଆମର୍ ଜଙ୍ଗଲ ଉପରନୁ ଭିଉ, କମେଣ୍ଟ କରି କରି ବତାବ। ଆରୁ କାହା କାହାକେ ଇଣ୍ଟରେଷ୍ଟ ଲାଗ୍ସି ଏନ୍ତି ଜଙ୍ଗଲ ବୁଲି ଯିବା ଲାଗି, କମେଣ୍ଟ କରି କରି ବି ବତାବ। ଆଉ ଯେ ଆସ୍ବା ଲାଗି ଚାହୁଁଛ ବୁଲି, ତ ଆସିପାର, ମୋର୍ ସାଙ୍ଗେ ବୁଲି ଯାଇ ପାରବ ଆମର୍ ଡଙ୍ଗର ଉପରକେ। ତ ଫ୍ରେଣ୍ଡସ୍ ମାନେ, ଆମେ ଜଙ୍ଗଲ ବୁଲି ସାରିଦେନୁ, ଆଉ ଚାଲ ଏବେ ଉତରିମା ତଲକେ, ଉତରିକିନା ତମକେ ଦେଖଉଛେଁ। ତ ଫ୍ରେଣ୍ଡସ୍ ମାନେ, ଏନ୍ତା ଉତରିବାକେ ପଡ଼ବା। ତ ଦେଖିପାରୁଥିବ, ଝାର୍ ଜଙ୍ଗଲ ଭିତରେ ଆସିଛୁଁ, ଆଉ ଉତରିବାର ମଜା ଗୁଟେ ଅଲଗା ଏ, କାଏଁ ଯେ ପଥର ଏତିନେ ପଖନ୍ ସବୁ ଅଛେ, ସରଲି ବି ଯିବାକେ ପଡ଼ବା। ତ ଚାଲ ଉତରମା ପୁରା ତଲକେ ଆଉ ତମକେ ଦେଖାମା, ଚାଲ। Oh my God, oh my God, oh my God. ତ ବହୁତ ସ୍ପିଡ୍ ପଲାବାକେ ପଡ଼ଲା, କାଏଁ କି ବହୁତ ତର୍ ଘଡ଼େନ ଅଛେ, ସେଥିଲାଗି ଏନ୍ତା ଆସବାକେ ପଡ଼ୁଛେ। ତ ଦେଖିପାରୁଥିବ କେନ୍ତା ତର୍ ଘଡ଼େନ ଚଘେନ ଅଛେ। ତ ଆଡ଼ୁ ଢୁଲି ଆନି ଏକା ସିଧା ଆଉ ଇନ ଥିବିନି, ତ ଇନୁ ଫେର୍ ଯିମା। ତ ଫ୍ରେଣ୍ଡସ୍, ଆମେ ଜଙ୍ଗଲ ବୁଲି କରି ପଲେଇ ଆସ୍ନୁ ଆଉ ଚାଲ ଆଜିର୍ ବ୍ଲଗ୍କେ ଇନ ଏଣ୍ଡ କର୍ମା। ତ ବ୍ଲଗ୍ ଭଲ୍ ଲାଗଲେ ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାରେ ନି ଭୁଲବେ। ଆଉ ଏନ୍ତା ଏନ୍ତା ବ୍ଲଗ୍ ସବୁଦିନ ଆନମା ଇ ଚ୍ୟାନେଲ୍ରେ। ତ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ନେକ୍ସଟ ବ୍ଲଗ୍ ତକ୍ ଟାଟା, ବାଏ ବାଏ।